ଜୁହାର। ମୋର୍ ୱାର୍ଲଡ କପ୍‌କେ ସ୍କୁଲ୍ ଛାଡ଼ିଗଲା ବେଲେ ୱାର୍ଲଡ କପ୍‌ର ବା ଏତେ ସାରା ପନିପରିବା ଧରିକିରି ପଲେଇ ଆସିଥିଲେ। ଦେଖୁନ୍ ଟିକେ, ଦେଖଲେ ଏକା ଖୁସ୍ ଲାଗି ଯାଉଛେ। ଦୁଇଟା ଫେର୍ ଆମେ ବାହାରି ପଡ଼ଲୁ କର୍ମକ୍ଷେତ୍ର ଯିବାର୍ ଲାଗି। ଖଲି ଟିକେ ନେବାର୍ ଥିଲା, ସେଟା ନେଇକିରି ସିଧା ପୁରୁନା ବସ୍ ଷ୍ଟାଣ୍ଡ ସାମ୍ନାରେ ଠିଆ ଚାହା ପିଇବାର୍ ଲାଗି। ସକାଲୁ ଜଲଦି ବାହାରଲେ ଇଟାନୁ ଆମର୍ ଡେଲି ରୁଟିନ୍ ହେଇଯାଏସି। ସେନୁ ଫେର୍ ଗଲୁ ଆମେ ଚେୟାର ଟେବୁଲ୍ ଦେଖବାର୍ ଲାଗି। ଅର୍ଡର ଆଉ ଆଡଭାନ୍ସ ଦେଇକିରି ରେଷ୍ଟୁରାଣ୍ଟ ପଲେଇ ଆସ୍ଲୁ। ଇଲେକ୍ଟ୍ରି ବାଲେକର୍ ସାଙ୍ଗେ କଥା ହେବାର୍ ଲାଗି ୱାର୍ଲଡ କପ୍‌କେ ଧରିକିରି ତାର୍ ବାପା ପଲେଇ ଆସ୍ଲେ। ଆଉ ଫେର୍ ଆମେ ଏଟା ବସି ପଡ଼ଲୁ 3 ବଜେ ଆଡ଼େ ଖାଏବାର୍ ଲାଗି। ଆଜି ବନିଥିଲା, ଆଜି ନାଇଁ, 3 ଦିନ୍ ହେଲା ଏଟା ପଞ୍ଚକ ସ୍ପେଶାଲ ବନୁଛେ, ବିନା ପିଆଜ ଲେସୁନ୍ ଖାନା। ଆଉ ମୁଇଁ ଇଟାକେ ଜୁଗିଛେଁ, ଇ ମହାପ୍ରଭୁ ପୂଜା ଟିକେ କରି ସାରଲା ବାଦ୍ ତାପରେ ଆମେ ଖାଏମୁ ବୋଲି। ବାକି ସେ ତାର୍ ହିସାବର୍ ମୋବାଇଲରେ ମସଗୁଲ୍ ଅଛେ। ବେଲେ ଜୁଗିଛେଁ, ସେ କେତେବେଲେ ସାରବା ଆର୍ ମୁଇଁ ମୁଠେ ଖାଏମି ଯେ। ମୋର୍ ଏକ୍ସପ୍ରେସନ୍ ଦେଖିଦେଲା ଯେନ୍ତା ହସି ପକାଲା। ନର୍ମାଲି ଦୁହେଁ କାହିଁ ବାହାର୍ ଯିବାର୍ ଥିଲେ ସେ ଦିନ ଏକା ସାଙ୍ଗେ ଆମେ ଲଞ୍ଚ କରସୁଁ। ଆଜି ତାର୍ ଯିବାର୍ ଥିଲା ରାଉରକେଲା, ତ ଆ ଖାଏମା, ସବୁ ବିନା ପିଆଜ ଲେସୁନ୍‌ର ବନିଛେ ବୋଲିକରି ତାକେ ମୁଇଁ ଇଟା ଧରି ଆସିଥିଲି। ବାକି କରବେ କାଣା, ହେଇଗଲା ସିଆପା। ଷ୍ଟାଫ୍ ବାଲେ ମାଲିକ୍ ଖାଏବେ ବୋଲି ମସ୍ତ କରି ସାଲାଡ୍ ଦେଇ ଦେଇଥିଲେ, ଯେନ୍ଥିରେ କି ପିଆଜ ପଡ଼ିଥିଲା। ତ ଆମେ ତ ହେନ୍ତା ହବିଷ ମାନବାର୍ ନାଇଁ ବୁଆ, ଖାଇଦେଲେ ବି କିଛି ଫରକ୍ ନାଇଁ ପଡ଼େ। ତ ଆମେ ମସ୍ତ ଖାଇଦେଲୁ। ସବୁ ଆଇଟମ୍ ବହୁତ ହି ଟେଷ୍ଟି ଥିଲା ଆଉ ଏକ୍ସଟ୍ରା ଫେର୍ ବଡ଼୍ ପାପଡ଼ ବି ଆମେ ଛନେଇ କଲୁ। ଆମର୍ ମେନ୍ ରନ୍ଧ୍ୟା ନିନ, ହେଥିର୍ଲାଗି ମୁଇଁ ସବୁ ରାନ୍ଧୁଛେଁ, ମାନେ ରେଷ୍ଟୁରାଣ୍ଟ ଅର୍ଡରଟା। ତ ଭାବୁଥିଲି ଇଥର ପଞ୍ଚକ ମାନି ନି ହୁଏ, ବାକି ସିଚୁଏସନ୍ ଏନ୍ତା ହେଲା ଯେ ମୁଇଁ ଗୁଟେ ଦିନ୍ ବି ନା ତ ଚାଖିଛେଁ ନା ତ ଖାଇଛେଁ। ଆଉ ବଢ଼ିଆଁ ସେ ସରିଯିବା ଇଥର ପଞ୍ଚକ। ରାତି ହେଲା କି ମା ବାପା କେଶୁ ବି ପଲେଇ ଆସ୍ଲେ। ଆଉ ଇଆଡ଼େ ଖୁରାପାତି ସୁଝଲା ମତେ, ବାହୁବଲି ପରଠା ବନ, ତ ଷ୍ଟାଫ୍ ଲାଗି ପଡ଼ଲେ ସେଟା ବନାବାର୍ ଲାଗି। ଆଉ ଆମର୍ ଲାଗି ଟିକେ ଏଟା ମିକ୍ସ ଭେଜ୍ ଚାଉମିନ୍ ବନେଇ କଲି। ଆଉ ଏତେ ଟେଷ୍ଟି ଲାଗୁଥିଲା, ନମକ୍ ଟିକେ କମ୍ ଥିଲା, ବଟ୍ ବହୁତ ହି ଟେଷ୍ଟି ଲାଗୁଥିଲା। ଦୁଇ ହିରୋ ହିରୋଇନ୍ ସେଟା ଖାଇକିରି ମୋର୍ ତ ଲଞ୍ଚ କମ୍ପ୍ଲିଟ୍ ହେଲା, ବାକି ବାବୁ ବାହୁବଲି ପରଠା ଖାଇବେ ତାଲେ ଘର୍ ଗଲେ। ତ ଆଜିର୍ ଲାଗି ଏତ୍କିରେ ରହେଲି। ଆପଣମାନେ ଫଲୋ, ସବସ୍କ୍ରାଇବ୍ ଆଉ ଲାଇକ୍ କରବାର୍ ବିଲକୁଲ୍ ନାଇଁ ଭୁଲବେ।